डीजे वाला, ଆରେ ଟିଟୁ ଭାଇ ସଙ୍ଗ୍ ବଜା ରେ। ହେଲୋ, ହାଏ, ତ କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ତ ଭଲ୍ସେ ଅଛେଁ, ଆପଣମାନେ ବି ସମସ୍ତେ ଭଲ୍ସେ ଥିବେ ଆଉ ନିଜ ନିଜର ଧ୍ୟାନ ଦଉଥିବେ ଆଉ ବାକିମାନଙ୍କର ବି ଧ୍ୟାନ ଦଉଥିବେ। ତ ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗ୍ବା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଆଉ ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ମୁଇଁ ଆପଣମାନଙ୍କର ସମିତା, ତ ଆଜି ନେଇକରି ଆସିଛେଁ ନୂଆ ଭିଡ଼ିଓଟେ। ଯଦି ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ମାନେ ସବସ୍କ୍ରାଇବ୍ କରିଦେବେ, ଆଉ ଯଦି ଭଲ୍ ନାଇଁ ଲାଗ୍ବା ବେଲେ ଡିସଲାଇକ୍ କରିଦେବେ, ଆଉ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ କରିଦେବେ। ଆଉ ଚାଲୁନ୍ ଦେଖମା। ମାୟା ତୁଲବାର୍ ଲାଗି ଇଟା ଗଛ୍କେ ଚଢୁଛେଁ। ଆଉ ମାୟା ମାନେ ବହୁତ ଭଲ୍ ଲାଗ୍ସି। ବେଶୀ ଟିକେ ଟିକେ ପାଚି ଯାଇଛେ ବେଲେ ସେଥିର୍ ଲାଗି ଇଟା ଟିକେ କଞ୍ଚା ଟାଇପ୍‌ର ତୁଲମି ଆଉ ଖାଏମି ଇଟା। ବାକିମାନଙ୍କୁ ବି ଦେମି। ବାକି ବହୁତ ଭଲ୍ ଲାଗ୍ସି। ଛୋଟ୍ ବେଲେ ମାନେ ମାୟା ତୁଲବାର୍ ଲାଗି ପଲେଇ ଯାଉଁ ବାଉଣ୍ଡ୍ରି ଡେଗି ଡେଗି ଗ୍ରିଡ୍‌ମାନକୁ। ସ୍କୁଲ୍‌ନୁ ଛୁଟି ନାଇଁ ହଉନ୍ ହଉନ୍ ପଲେଇ ଆସୁଁ ଇଟା ବେଗ୍ ଧରିକରି। ଆର୍ ବାଉଣ୍ଡ୍ରି ଚଢ଼ି କରି ଯାଉଁ ତୁଲି, ଆସ୍ଲା ବେଲେ ବହୁତ ଗାଲି ଖାଉଁ। ଘରେ ଜାନି ପକାନ୍, ଜାନି ପକାନ୍ ବୋଲି ଛୁଆମାନେ କହିଦିଅନ୍, ଜାନି ପକାଲେ ବହୁତ ଗାଲି ଖାଉଁ। ଆଉ ବହୁତ ମାୟା ପାଚିକରି ପଡ଼ି ଯାଉଛେ, ତ ମୁଇଁ ଆଜି ତୁଲମି ଆଉ ବାକିମାନଙ୍କୁ ବି ଦେମି। କଞ୍ଚା ଥିଲେ କାଏଁଯେ କି ମାୟା ଟିକେ ଭଲ୍ ଲାଗ୍ସି ଖାଏବାର୍ ଲାଗି। ଆଉ ସମସ୍ତେ ପ୍ରାୟ ଖାଏବାର୍ କଥା ମାୟା, ହେଲ୍ଥ ଲାଗି ଭଲ୍ ଏ। ଏଥିରେ ଭିଟାମିନ୍ ସି ଅଛି, ଆଉ ହାର୍ଟ ଲାଗି ଭଲ୍ ଏ, ସ୍କିନ୍ ହେଲ୍ଦି ମାନେ ସ୍କିନ୍‌କେ ରଖବାର୍ ଲାଗି ମାୟାଟା ଖାଏବାର୍ କଥା। ଡାଇବେଟିସ୍‌ଟା ବି କଣ୍ଟ୍ରୋଲ୍‌କେ ଆନ୍ସି, ଡାଇବେଟିସ୍ ପେସେଣ୍ଟମାନଙ୍କର୍ ଲାଗି ମାୟା ବହୁତ ବେନିଫିଟ୍ ରହେସି। ତ ମାୟାଟା ଖାଏବାର୍ କଥା ପ୍ରାୟ। ଆଜିକାଲି ତ ସବୁ ଜାଗାରେ ଆଭେଲେବଲ୍ ଅଛେ, କମ୍ ପଏସା ବି ମାୟାର। ତ ସେଥିର୍ ଲାଗି ସମସ୍ତେ ଖାଉନ୍। ଆଉ ମୁଇଁ ତ ମାନେ ବହୁତ ଖାଏସି, ଆମର୍ ମାନେ ପାଖେ ଗଛ୍ ଅଛି। ତ ଆଗରୁ ତ ବହୁତ ଦୁରିଆନୁ ଆନବାର୍‌କେ ପଡୁଥିଲା। ଆଉ ଏଛେନ୍ ଇଟା ଆମେ ମାୟା ଗଛ୍ ଜଗେଇ ଦେଇଛୁଁ, ଦୁଇ ତିନିଟା ପାଖେ ଅଛି, ବାରିଆଡ଼େ ବି ତିନିଟା, ତ ବହୁତଟି ମାୟା ଫଲସି। ସ୍କୁଲ୍‌ନୁ ବି ମାନେ ନେଇ ଆଏସନ୍ ମାୟା, ଆଉ ଆମର୍ ଗାଁରୁ ବି ବହୁତଟି ଆଏସନ୍, ତ ଆମେ ଦେଇଦେସୁଁ, ବହୁତଟି ନେସନ୍। ଆଉ ଇ ଗଛର୍ ମାୟା ମାନେ ବହୁତ ଭଲ୍ ଲାଗ୍ସି। ତ ଇଟା ମୁଇଁ ଆଜି ତୁଲମି, ବାକିମାନଙ୍କୁ ବି ଦେମି, ତ ଖାଏମୁ ସମସ୍ତେ। ଆପଣମାନେ ବି ଖାଉନ୍। ଆଉ ଡାଇବେଟିସ୍ ପେସେଣ୍ଟମାନେ, ମାନେ ଯାହାର ଫ୍ୟାମିଲିରେ ବି କିଏ କିଏ ଥିବେ, ମାୟା ଖାଏବାର୍ ଲାଗି ମାନେ କହେବେ, କାଏଁଯେ କି କଣ୍ଟ୍ରୋଲରେ ରହେସି ମାୟା ଖାଏଲେ ଡାଇବେଟିସ୍‌ଟା। ଆଉ ହେଲ୍ଥ ଲାଗି ବହୁତ ମାନେ ଭଲ୍, ମାନେ ମାୟାର ବହୁତ ସାରା ବେନିଫିଟ୍ ଅଛି, ତ ଖାଏବାର୍ କଥା ବି। ଆଉ ମାନେ ସ୍କୁଲ୍ ପଢ଼ଲା ଟାଇମ୍‌ରେ ଛୋଟ୍ ବେଲେ ବହୁତ ମାୟା ମାନେ ନେଇଯାଉଁ, ଗ୍ରିଡ୍‌କେ ଯାଉଁ, ମାନେ ଫାରମ୍‌କେ, ଆଶ୍ରମ୍‌କେ, ଏନ୍ତା ଜାଗାମାନକୁ ପଲେଇ ଯାଉଁ ଛୋଟ୍ ଥିଲା ବେଲେ ମାୟା ଖାଏବାର୍ ଲାଗି। ମାନେ ବହୁତ ଦୁରିଆ ଦୁରିଆ ଯାଉଁ। ଆଉ ଯେତେବେଲେ ଆମର୍ ନାଇଁ ଥାଇ, ଆଗରୁ ବି ତାମାନେ ଯାଉଁ ଆନବାର୍ ଲାଗି। ଆଉ ମାନେ ମାୟାଟା ବହୁତ ପସନ୍ଦ, ପ୍ରାୟ ଲୋକର ପସନ୍ଦ। ଆଉ ଆମେ ତ ବହୁତ ଖାଇଛୁଁ, ଆଉ ଏବେ ବି ବହୁତ ଖାଉଛୁଁ। ଆମର୍ ଆଡ଼େ ଇଆଡ଼େ ମିଲସି କହ ତ ବହୁତଟି, ଆଉ ଆମର୍ ତ ମାନେ ଘର୍ ପାଖେ ହିଁ ଅଛି। ତ ମାୟାଟା ମାନେ ସମସ୍ତେ ପ୍ରାୟ ଖାଏବାର୍ କଥା ବି। ଏଥିରେ ୱେଟ୍ ଲସ୍ ହେସି, ମାନେ କୋଲେଷ୍ଟ୍ରଲ୍‌ଟା କମାସି। ତ ଆଜି ମୁଇଁ ଖାଉଛେଁ, ସବୁଦିନ ନାଇଁ ଖାଏଁ କହ ତ ଅଛି, ତ ମନ୍ ଲାଗଲେ ଖାଇଦେସି। ଆଉ ଯେବେ ବି ତୁଲସି, ବହୁତଟେ ତୁଲସି, ଇଟା ଦେଖିପାରୁଥିବେ, ବହୁତଟେ ମାନେ ଗଛେ ମାୟା ଫଲିଛେ, ବହୁତ ପାଚି ପାଚି ବି ପଡ଼ି ଯାଉଛେ। ତ ଆଜି ମୁଇଁ ଇଟା ସବୁ ତୁଲିଦେମି। ଏଇଟା ଆମର୍ ଗଛ୍‌କେ ପଲେଇ ଆଏସନ୍, ସ୍କୁଲର ଛୁଆମାନେ ବି, ଗାଁରୁ ବି ଆଏସନ୍ ତୁଲି। ତ ଆମର୍ ପଡ଼ାର ଛୁଆମାନେ ବି ବହୁତଟେ ଯାଏସନ୍, ତାକର୍ ସାଙ୍ଗେ ପଲେଇ ଆଏସନ୍ ମାୟା ତୁଲବାର୍ ଲାଗି। ଆଉ ଏଇଟା ମୁଇଁ ଆଜି ତୁଲି ପକଉଛେଁ, ବାକି ମୋର୍ ଛୁଆମାନଙ୍କୁ ବି ଦେମି ପାଖର୍। ମୁଇଁ ଆମର୍ ଗଛର୍ ମାୟା ବହୁତ ଟେଷ୍ଟ ଲାଗ୍ସି, ବହୁତ ଭଲ୍ ଲାଗ୍ସି ବୋଇଲେ ପଲେଇ ଆଏସନ୍ ଆଜି। ଆଉ ଏଇଟା ଆସ୍ଲେ ଆମେ ଯେ ଆଏଲେ ବି ମନା ନାଇଁ କରୁ, ଦେଇଦେସୁଁ, ବହୁତ ମାନେ ଭଲ୍ ଏ ଦେବାର୍‌ଟା ବି। ଏଇଟା ଆମେ ଅଙ୍କୁଶ, ମୁଇଁ ଆଉ ତପନ ତିନି ଜଣ ଏଇଟା ଆଏସୁଁ, ମାୟା ଖାଏମୁ। ଆଉ ପ୍ରିୟଙ୍କା, ପୂଜା, ବାକି ଛୁଆମାନଙ୍କୁ ବି ଆମେ ଦେଇ ଦେଇଛୁଁ ଗୁଟେ ଗୁଟେ। ଆଉ ଆମର୍ ଘରେ ବି ସମସ୍ତେ ଏଇଟା ଅଙ୍କୁଶ, ତୁଇ ଯେନ୍ ମୀନା ବଜାରକେ ଯାଇଥିଲୁ, କାଣା କାଣା ଘିନଲୁ ରେ ବାବୁ? ବସ୍ ଗାଡ଼ି, ଆଉ JCB ଗାଡ଼ି, ମାଟିକୁଡ଼ା ଗାଡ଼ି। ସେ JCB ଗାଡ଼ିରେ ମାଟିକୁଡ଼ା ନା କରସନ୍ କେ? ହଁ, ହେଟା ଘିନିଥିଲି। ଆଉ ଆମ୍ବୁଲାନ୍ସ ଗାଡ଼ି ଏନ୍ତା ଜର୍ ହେସି ଆଉ କତେ ସେ ଦେସି ଆଉ ତାର୍ ଖାପି ଦେସି। ହଁ, ପେସେଣ୍ଟ ମାନକୁ ନେସନ୍ ନା, ଜରେ ପଡ଼ିଥିଲେ। ହଁ, ଆଉ ମେଡିକାଲ ନେସନ୍, ପକେଇ ଦେସନ୍, ଆମ୍ବୁଲାନ୍ସ ଆଏସନ୍। ଆଉ ସେ ଟ୍ରକ୍ ଗାଡ଼ି, ଆଉ ସେ ଟ୍ରକ୍ ଗାଡ଼ିରେ କାଣା ନେସନ୍? ସାମାନ ନେସନ୍ ନା? ଆଉ ଜିପ୍ ଗାଡ଼ି, ଆଉ ଟ୍ୟାଙ୍କ ଗାଡ଼ି, ଆଉ ଗାଡ଼ି। ସବୁ ଗାଡ଼ି ମାନେ ରଖିଛେ ଆମର ଅଙ୍କୁଶ, ନା ଅଙ୍କୁଶ? ହଁ। ସବୁ ଘିନେ ବସ। ଆର୍ କାଣା କାଣା ଅଛେ ରେ ଅଙ୍କୁଶ? ତା ଡାଇନୋସର। ତପନ ଲାଜେ ହେସି ନା ଗା? ଏ ତପନ, ଇ ଅଙ୍କୁଶ ରେ, ତପନ ଇ କାହା କାହାର ସାଙ୍ଗେ କଥା ଲାଗ୍ସି ଟିକେ କହିଦି? ମନୁ ଆଉ କାହାକିର ନୁ ନାଇଁ, ଆଉ ପ୍ରିୟଙ୍କା, ଛୁଆମାନଙ୍କର। ଆଉ କାହାରି ନୁ ନାଇଁ ଲାଗେ ନା? ଆଉ ବନୁ କଲୁ ନାଇଁ। କେନ୍ତା? ଲାଜେ ହେସି? ଡରସି ନା? ତପନ ବହୁତ ଡରା, ଲାଜେ ହେସି ନା ଅଭି? ତପନ ପୁରା ଲାଜେ ଲାଜେ ହେସି। ଲାଜେ ଲାଜେ ନାଇଁ ହେ ତ। ଅଙ୍କୁଶ, ହାତେ କାଣା ଧରିଛୁ? ମିଟୁ ଆଉ ବାଇକ୍ ଧରିଥିନି, ଇଟା ଘିନିଥିଲି। ଇଟା କୁରକୁରି ଫିଟିଥିଲା। ଇଟା ମୁଇଁ ମିଟୁ ସକାଳେ ଘିନିଥିଲି। ମିଟୁ, ଏ ଦେଖୁଁ, ଆନ ଭଲସେ ଟିକେ ଦେଖୁଁ। ଇସରେ, ଏ ତୋର ମିଟୁର ଗୋଡ଼ କାଁ ହେଲା ରେ ବାବୁ? ଗୋଡ଼ ଭାଙ୍ଗି ଯାଇଛେ। ଗୋଡ଼ ଭାଙ୍ଗି ଦେଇଛୁ। ଆହା। ବୁପା କେନ୍ତା କରି ଉଠବା ସିରି? ଇଏ ବୁପା କେନ୍ତା କରି ଚାଲବା? ଇନେ ପୁରା ଇନେ ମେସିନ୍ ଥିଲା, ଇନେ ମୁଡ଼ି ଦେଲେ ଯେ, ମୁଡ଼ି ଦେଲେ ଯେ ନା, ଇ ଆଉ ଚାଲି ନାଇଁ ପାରେବୁ। ଏ କିନ୍ଦ୍ରି ଦେବୁ ବେଲେ ଇ ସାଇଡ୍‌ର କିନି, ଏନ୍ତା ମୁଡ଼ି ଦେବୁ ବେଲେ ଯିବା। ଇ ତ ତାର ଗୋଡ଼ ଭାଙ୍ଗି ଦେଇଛୁ, ଏ ନାଇଁ ଚଲୁଥିବା ଆଉ। ନା? ବେଲେ ସେ ଗୀତଟେ ଗାଇଦି। ଆମର ଅଙ୍କୁଶ କେତେ ବଢ଼ିଆ ଗୀତ ଗାଏସି ନା ଅଙ୍କୁଶ? ଗୀତଟେ ଗାଇଦି। ମୁଇଁ ସେ ଗୀତ ଗାଇମି, ଏ ଗୁଡ଼ିଏ। ଏ ଗୁଡ଼ିଏ, ତ ବିହା କିବା ଗି ମତେ। ଅଙ୍କୁଶ ପୁରା ବଜା ମସ୍ତ ବଜାସି, ତୁଣେ ଭାଇ ଗୀତ ବି ବଢ଼ିଆ ଗାଏସି। ଏ ଗୁଡ଼ିଏ। ତପନ ତ ଲାଜେ ଲାଜେ।